ସମକୁ ଜୁହାର, ଜୟ ମା ସମଲେଇ। ସମ୍ବଲପୁରୀ ଭାଷା ଥି ବ୍ୟାୟାମର ଇ 3 ନମ୍ବର ଭିଡିଓକେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ଯେନ୍ତା ଆମେ ଗଲା ଦୁଇଟା ଭିଡିଓ ହେଲାନ ଛୋଟ୍ ଛୋଟ୍ ଭିଡିଓ ମାନେ ବନଉଛୁଁ ଆଉ ଏକ୍ସରସାଇଜ୍ କରୁଛୁଁ, କିଛିଟା ବ୍ୟାୟାମ କରୁଛୁଁ, ଯେନ୍ଟା କି ଆମର୍ ଦେହକେ ଭଲ୍ କରିପାରବା, ଆମକୁ ଲାଭ୍ ଦେବା। ତ ସେନ୍ତା ଆଜି ବି ଇ ଭିଡିଓରେ ମୁଇଁ ଆପଣଙ୍କୁ ଛୋଟ୍ଟେ ବ୍ୟାୟାମ ବତାମି, ଯେନ୍ଟା ଆପଣଙ୍କୁ ବହୁତ ମାତ୍ରାରେ ଲାଭ୍ ଦେବା। ଆଉ ଆଜିର ଭିଡିଓରେ ମୁଇଁ ଆପଣଙ୍କୁ ବତାମି ଯେ ଆମର୍ ଯେନ୍ ମାନକର୍ ଆଣ୍ଠୁ ଦରଦ ହଉଥିସି ବହୁତ ଜୋର, ସେମାନେ କାଏଁ ଏକ୍ସରସାଇଜ୍ କଲେ ତାକୁ ଟିକେ ଆରାମ ମିଲି ପାରବା, ସେ ଏକ୍ସରସାଇଜଟା ଆଜି ଆମେ କର୍ମା। ତ ଚାଲୁନ୍ ଆରମ୍ଭ କର୍ମା। ତ ଏନ୍ତା ଆମେ ତଲେ ହଉ କିମ୍ବା ଖଟେ ହଉ, ଆମେ ବସିକିରି ତାକେ କରିପାରମା। ଇଟା ଏନ୍ତା ସିଧା ବସ୍ମା, ଗୋଡ଼ ହାତ ଲମ୍ବେଇକରି, ଆଉ ଧୀରେ ସେ ଆମେ ଇ ରେଢ଼ିଟାକେ ଆମର୍ ଉଠାବାକେ ଏନ୍ତା ଚେଷ୍ଟା କର୍ମା। ପୁରା ଗୋଡ଼ ତଲେ ଲାଗିଥିବା, ପୁରା ଗୋଡ଼ଟା ଏନ୍ତା ତଲେ ଲାଗିଥିବା, ଆଉ ଇ ଖାଲି ରେଢ଼ିଟା ଟିକେ ଘିଚବାର୍କେ, ଉଠାବାକେ ଏନ୍ତା ଚେଷ୍ଟା କର୍ମା। ଇଟାକେ ଆମେ ଗନି କରି କର୍ମା। 1, 2, 3, ଟିକେ ଟିକେ ରଖବାକେ ବି ଚେଷ୍ଟା କର୍ମା। 4, ମାନେ ଏନ୍ତା ଘିଚି କରି ଘାଏବାକେ ରଖମା। 5, 6, 7, 8। ଆଣ୍ଠୁଟା ଟାନି ହଉଛେ, ଏନ୍ତା ଆମେ ରେଢ଼ିକେ ଟେକଲେ ଆଣ୍ଠୁଟା ଆମର୍ ଟାନି ହଉଛେ, ଚିପି ହଉଛେ। 9, 10। ହେଲା, ଫେର୍ ଆର ଗୁଡ଼ା ସେନ୍ତା। 1, ମୁଇଁ ଆପଣଙ୍କୁ ଦେଖାଯିବା ବୋଲି ଆଣ୍ଠୁଟା ମୋର୍ ମୁଡ଼ି ଦଉଛେ। 2, 3, 4, 5, 6, 7, 8, 9, 10। ଏଟା ହେଲା। ଫେର୍ ଆମେ ଇହାଦେ ଆର ଗୋଡ଼କେ ଟିକେ ସିଧା ପୁରା ଉଠାବାକେ ଚେଷ୍ଟା କର୍ମା। ଯେତ୍କି ବେଲ୍ ପାର୍ମା ରଖମା, ଫେର୍ ତଲକେ ଛାଡ଼ମା। 2, 3, 4, 5, 6, 7, 8, 9 ଆଉ 10। ଫେର୍ ସେନ୍ତା ଆର ଗୁଡ଼େ। 1, 2, ଏନ୍ତା ରଖମା, ଯେନ୍ତା ଆଣ୍ଠୁଟା ଆମର୍ ଟିକେ ଟାନି ହେଇକି ରହେବା, ଫେର୍ ତଲକେ କର୍ମା। 3, 4, 5, 6, 7, 8, 9, 10। ଇଟା ହେଲା। ଇଟା ସେମାନଙ୍କର୍ ଲାଗି ଯେମାନଙ୍କର୍ ଆଣ୍ଠୁ ଟିକେ ବଢ଼ିଆ ଦରଦ୍ ହଉଥିସି, ସେମାନେ ଇ ଏକ୍ସରସାଇଜ୍ କଲେ ଇ ଆଣ୍ଠୁର ଦରଦରେ କାଫି ମାତ୍ରାରେ ଆରାମ ମିଲସି। ଆଉ ଯଦି ବେଶୀ ଦିନ ତକ୍ ଆମେ ରେଗୁଲାର କରୁଛୁଁ ବେଲେ ଆଣ୍ଠୁ ଦରଦ ହୁଏତ ଛାଡ଼ି ବି ଯିବା। ଆଉ ତାର୍ ସାଙ୍ଗେ ସାଙ୍ଗେ ଆମେ ସୋରଷୋ ତେଲକେ ଟିକେ ଉଷୁମ କରିକରି ଆଣ୍ଠୁଥି ବି ଲଗାମା ଆରାମସେ, ବେଶୀ ଜୋର ନାଇଁ ଦେଇକରି ଆଣ୍ଠୁଥି ଲଗେଇକରି ଏଟାକେ କଲେ ଆହୁରି ତାର୍ ଲାଭଟା ମିଲବା। ଇଟା ଦୁଇଟା ଆମେ ବ୍ୟାୟାମ କଲା ଆଣ୍ଠୁର। ଆଉ 3 ନମ୍ବରରେ ଆମେ କାଁ କର୍ମା, ଇ ରେଢ଼ିର ତଲେ ମୋର୍ ନେ ତ ଇହାଦେ କିଛି ଉଚା ଜିନିଷ୍ ନାଇଁ ନ, ନହେଲେ ଦେଖେଇ ଦେଇଥିତି। ଇ ରେଢ଼ି ତଲେ କିଛି ଦେଇକରି ଉଚା ଟାଇପ୍‌ର, ଯେନ୍ତା ଆପଣ ଖଟର୍ ମୁଚଲା ଥିସି କି ପିଢ଼ା ଥିସି, ସେନ୍ତା ଟିକେ ଦେଇକରି ଘାଏ ବାଗିର୍ ଏନ୍ତା ଟେକି କରି ତାକେ ରଖମା। ଯେତ୍କି ବେଲ୍ ପାରମା, ଆମର୍ ଯେତ୍କି ବେଲ୍ ହେବା ଏନ୍ତା ଟିକେ ରଖମା, ତାପରେ ଅଲଗାମା। ତ ଇ ତିନିଟା ବ୍ୟାୟାମ କଲେ ଆଁଠୁର ଦରଦରେ ବହୁତ ମାତ୍ରାରେ ଲାଭ ମିଲସି। ଆଉ ଇ ବ୍ୟାୟାମଟାକେ କରିକରି ଦେଖବେ, ଆଶା କରୁଛେଁ ନିଶ୍ଚିତ ଭାବେ ଯାହାର ଆଁଠୁ ଦରଦ ହଉଥିବା ତାକୁ ଭଲ୍ ଲାଗ୍‌ବା ବୋଲି। ଆଉ ଫେର୍ ଯେନ୍ତା ମୁଇଁ କହେସି, ହରବରାବାର୍ ନାଇଁନ, ଧୀରେ ଧୀରେ ଆରାମସେ ଏଟାକେ କରବାର୍ ଅଛେ, ଯେନ୍ତା ଆଁଠୁଥି ବି ଆପଣଙ୍କୁ କେନ୍ସି ଝଟକା ଟାଇପ୍‌ର ନାଇଁ ଲାଗ୍‌ବା। ହରବରାବେନି, ଆରାମସେ କରବେ, କରି କରି ଦିନାଦୁ ଦେଖବେ। ତ ଆଜି ଏ ଭିଡ଼ିଓଟା ଏତ୍କିରେ ରଖମା। ଭଲ୍ ଲାଗଲେ ନିଶ୍ଚିତ ଭାବେ କମେଣ୍ଟ କରବେ ଭଲ୍ ଲାଗଲା ବୋଲି, ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଜରୁର କରବେ। ତ ଆଜି ଏତ୍କିରେ ରହୁଛେ। ଜୟ ମା ସମଲେଇ।